ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ ତ ଆପଣମାନେ ଜାନୁଛନ୍, ନୂଆଖାଇ। ଆପଣମାନଙ୍କୁ ସମସ୍ତଙ୍କୁ ମୋର ତରଫରୁ, ମୋର ପରିବାର ତରଫରୁ ହ୍ୟାପି ନୂଆଖାଇ। ଆଉ ନୂଆଖାଇର ସମସ୍ତଙ୍କୁ ମୋର ପରିବାର ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ଜୁହାର ଆଉ ଜୟ ମା ସମଲେଇ। ତ ସମଲେଇ ମା ସମସ୍ତଙ୍କର ମନଟାକେ ରଖିଥାଉନ୍ ଆଉ ସମସ୍ତେ ଭଲ୍ କରି ବଛରକେ ବଛର ମାନେ ନୂଆ ଖାଇକରି ଏନ୍ତା ରହୁନ୍। ତ ଆଉ ଥରେ ଜୟ ମା ସମଲେଇ, ଜୁହାର। ତ ଇନେ ଦେଖୁନ୍, ଆମର୍ ଷ୍ଟାର୍ଟ ହେଇଗଲାନ ନୂଆ, ଇଟା ପୁରା ଚୁଲ୍ହା ବି ନୂଆ ବନି ଯାଇଛେ। ଲିପା ଘଷା ସବୁ, ଇଟା ଛବା ଲିପା ସବୁ ସରି ଯାଇଛେ। ତାରପରେ ଇଟା ଦେଖୁନ୍, ମା ବସାଲେନ ନୂଆ, ହାଁଡ଼ଥି ରନ୍ଧା ବଢ଼ା ହେବା। ତ ହାଁଡ଼ କହେସନ୍ କି କାଁ କହେସନ୍ ଯେ ଇଟା, ତ ତାଇ ନୂଆ ହାଁଡ଼ ଇଥିନ ରାନ୍ଧସନ୍ ନୂଆଖାଇରେ। ଆଉ ଇଟା ମା ନି ପାରୁଛନ୍, ହେଲେ ବି କାଁ ହେଲା, ନୂଆଖାଇରେ ସେ ନିଜେ ଆକ୍ଟିଭ୍ ହେଇଯାଉଛନ୍ ପୁରା ମାନେ ରାନ୍ଧବାର୍ ଲାଗି। ଦେଖୁନ୍ ତାଙ୍କେ, ଦେଖୁନ୍ ତା ସେ ନୂଆଖାଇ ଦିନଟା ଆସିଲେ ତାପନେ ବି ପୁରା ମାନେ ପୁରା ବହୁତ ବଢ଼ିଆ ଫ୍ରେଶ୍ ରହିଯାଉଛନ୍। ଆଉ ଇଟା ମୁଇଁ ନ ବନାବି କହେଲେ, ଆଉ ବନାସନ୍ ବି ସବୁ ବର୍ଷ ଯେତ୍କି ଦିନ ଯାକର। ଆପଣମାନେ ଫେର୍ କହେବେ ବୁଢ଼ୀ ବୁଢ଼ା ଲୋକକେ କହୁଛ କହିକରି, ତ ମୁଇଁ ଆଗରୁ ସେଥିଲାଗି ଆଡଭାନ୍ସ କହିଦଉଛେଁ। ସେ ବର୍ଷକ ଥରେ ଯେନ୍ତା ବି ମୁଇଁ ବନାବି କହୁଛନ୍, ଯେତ୍କି ଦିନ ପାରୁଥିବି। ତ ଯେନ୍ ଦିନ ନି ପାରବି ହେଲେ ତୁମେ ମାନେ କରବ, ଦେଖୁଥ କେନ୍ତା କେନ୍ତା କରସିଁ ଯେ କହିକରି ହେଟା କହେଲେ। ତାରପରେ ଇଟା ଖିରି ଆଉ ମୁଗ୍ ଦେଇକରି ହେଟା ବନାଲେନ, ହେଟା ବନଉଛନ୍ ନନି ଛୁଆ ସାଙ୍ଗେ। ଆଉ ନୂଆଖାଇ ଦିନଟା ୱେଟ୍ କରିଥିସୁଁ ଆମେ କେବେ ଆବା କହିକରି, ବଛରକ ଥରେ ଏ, ଏକ ବରଷ ଥି। ଆଉ ଆମର୍ ପଶ୍ଚିମ ଓଡ଼ିଶା ଯେନ୍ ୱେଷ୍ଟର୍ଣ୍ଣ ଓଡ଼ିଶାର ଇଟା ସବୁନୁ ମେନ୍ ପର୍ବ ନୂଆଖାଇ ଏ। ଆଉ ତ ଇଟା ଦେଖୁନ୍, ମୁଗ୍ ସିଝା ବି ଇଟା ବନା ହଉଛେ। ତ ଇନେ ନୁନ୍ ବି ଲଗଉଛନ୍। ତ ମା ଟିକେ ଏତେ ନି ପାରନ୍ତ ନା, ହେଲେ ବି ଇଟା ମସଲା ଦେଖୁନ୍ ବନା ହେଇଛେ। ଏଥି ଖାଲି ଜିରା ଆଉ ଲେସୁନ୍ ତ ନି ଦେଇ, ଜିରା ଟିକେ, ମିର୍ଚା ଆଉ ସବୁ ଗୁଣା ମସଲା ଦେଇକରି ଇଟା ଗ୍ରାଇଣ୍ଡିଙ୍ଗ କରାହେଇଛେ। ଯେତ୍କି ବି ଅଛେ ଗୁଣା ମସଲା ଅଛେ। ତ ଲେସୁନ୍ ପିଆଜ ନି ଦିଅନ୍ କହେସନ୍, କେ ଜାନେ ଦେସନ୍ କି ନି ଦିଅନ୍ ଯେ, ସେଟା ତ ନି ଜାନି ମୁଇଁ ବି। ଆଉ ଇଟା ଘି ଦେଇକରି ଦେଖୁନ୍ ପିଠା ପୁଡ଼ା ହଉଛେ ଅରୁଆ ଚାଉଲର, ଦେଖୁନ୍ ଇଟା ତାଇରେ। ତ ଇନେ ଗୁଡ଼ ବି ଦିଆ ହେଇଛେ, ଇଟା ଚକେଲ ବନା ହଉଛେ। ତ ବେଶୀ କିଛି ହେନ୍ତା ଇଥର ନି ପାରିନ ବନାବାର୍ ଲାଗି, ମୋର୍ ଦେହ ଟିକେ ଜାନୁଛନ୍ ଆପଣମାନେ ଖରାପ ଅଛେ, ଆଉ ହେଥିଲାଗି ନି ବନେଇନ କିଛି। ଯେତ୍କି ସୁବିଧା ହଉଛେ ହେତ୍କି ନ ବନା ହେଇଛେ। ତ ଇଟା ଦେଖୁନ୍ ହେଇଗଲା ରେଡି। ଆଉ ଇଟା ପତରରେ କୁରେଇ ପତର ଆଉ ଇଟା ସେ ବେଲୁଆ ପତର ଏଥିନୁ ନୂଆଟା ଖାଏସୁନ୍। ବାକି ଯେନ୍ ପତର ହେଲେ ବି ଚଲବା, ଯେନ୍ ରେଙ୍ଗାଲ ପତର କି ସରଗି ପତର କହେସନ୍, ସେଥି ବି ଖାନା ପିନା ଖାଇଲେ ବି ଚଲସି। କିନ୍ତୁ ମାହାଟୁନେ ଆଉ ଯେନ୍ଟା କି ଭୋଗ ତାଙ୍କର ଇଏ କରସନ୍ ଆଉ ପାଏନ୍ ଛଣାସନ୍, ସେଟା ଖାଲି ଇଏ ଆମର୍ ବେଲୁଆ ଆଉ କୁରେଇ ପତର ଥି କରସନ୍। ତ ଇଟା ଦେଖୁନ୍, ନନି ଛୁଆ ଇଟା ବନଉଛେ, ଦନା କି ଏନ୍ତା ଖଲି ଏନ୍ତା ସବୁ ବନଉଛେ, ସେ ବି ନି ଜାନି। ଇଟା ଉଲ୍ଟା ଉଲ୍ଟା କରି ବତାଲେ ବାପା ଉଲ୍ଟା ବନାସନ୍ କହିକରି କି କାଁ କହେଲେ ବେଲେ ଇଟା ଏନ୍ତା ନ ବନଉଛେ। ତ ସେ ବି ଜାନି ପକଉଛେ କି କାଁ କାଣା ସବୁ ଲାଗ୍ସି କହିକରି। କାଁଜେ କହେଲେ ସେ ବି ଜାନିଥିବା ହେଲେ ଭଲ୍ ଏ ନା, ସବୁ ସୁବିଧା ହେବା। ବଡ଼ ହେଲାନ, ସବୁ ଜିନିଷ୍ ଜାନି ପକଉଛେ ଆଉ କିଛି ବି ନି ଲାଗେ ନିଜେକେ, ବହୁତ ସୁବିଧା ହେଇଯିବା। ତ ଏନେ ବାପା ବି ଇଟା ଆସିଲେନ, ତାମାନେ ବି ଆଉ ଇଟା ମା ତାଙ୍କେ କିର୍ଲଉଥିଲେ, ଏତ୍କି ବେଲ୍ ତକ୍ କାଣା କରୁଥିଲ କହିକରି। ତ ତାଙ୍କର୍ ବି ଦେଖୁନ୍ ଗାଏ, ଛେଲ୍ ସବୁ ଅଛନ୍, ତ ସେମାନକେ ବି ଟିକେ ସୁବିଧା କରିଦେଲେ ସିନା ଯେ ଏଖେନ୍ ନୂଆ ଖାଇକି ବସବେ, ଖାଇବେ ପିଇବେ ବେଲେ ହେନ୍ତା ଇନ 12-1 ବଜି ଯିସି ବେଲେ ସେଥିର୍ଲାଗି ସକାଲୁ ହେଟା ତାଙ୍କେ ବାନ୍ଧି ବୁନ୍ଧା ଦେଲେ, ଇଆଡ଼େ ସିଆଡ଼େ କେନ୍ କେନ୍ ଆଡ଼େ ଚରୁଥିଲେ। ତାରପରେ ଇଟା ଆସିକରି ସବୁ ପୂଜା ସାମାନ ଆମେ ସବୁ କରିଦେଲୁ ବେଲେ ତାପରେ ଏନୁ ହେଟା ପୂଜା ପାଠ କରବେ। ଏଟା ନନି ଛୁଆ ବି ସବୁ ଖଲି ଦନା ସବୁ ବନଉଛେ ଦେଖୁନ୍। ତ ଏନ୍ତା ଚାଲିଛେ, ଆପଣମାନଙ୍କର ଦି କେନ୍ତା କେନ୍ତା ଯେ କହେବେ କମେଣ୍ଟ କରିକିରି। ସବୁଆଡ଼େ ଅଲଗ୍ ଅଲଗ୍ ଖାଏସନ୍, ଆମର୍ ଆଡ଼େ ଅଲଗ୍, ସିଆଡ଼େ ଅଲଗ୍, ହେନ୍ତା ସବୁ। ତ ଇଟା ଦେଖୁନ୍, ସବୁ ପୂଜା କରିକିରି ସାରଲେନ। ଇଟା ଆଜ୍ଞା ବି ଇଟା ମୁଡ଼ିଆ ମାରୁଛନ୍, ତାଙ୍କର୍ ଦେହ ବିଲକୁଲ ବି ଭଲ୍ ନାଇନ ଆଉ ଜର୍ ହେଇଯାଉଛି। ହେଲେ ବି ଧୁଆ ପୁଛା ହେଇକିରି ଯେନ୍ଟା, ଟିକେ ଗରମ ପାନି କରିକିରି ଗାଧି ପକାଲେ। ତାରପରେ ଇଟା ତାପରେ ବି ମୁଡ଼ିଆ ମାରଲେନ। ତାରପରେ ସମସ୍ତେ ଇଟା ମୁଡ଼ିଆ ମାରତେ ଯିବେ ଆଉ ବାପା ପୂଜା କଲେ। ତାପରେ ପୂଜା କରିକିରି ଇଟା ସାରଲେନ। ଭିଡ଼ିଓ ସବୁ ଇଦି ସିଦି ହେଇଯିସୁଁ ବେଲେ ବନେଇ ନି ପାରିନୁ। କାଁଜେ କହିଲେ ସବୁବେଲେ ଭିଡ଼ିଓରେ ଲାଗି ପଡ଼ିଥିବେ ବେଲେ କିଛି କାମ ନି ହୁଏ। ତାରପରେ ଇନେ ନୂଆ ଖାଇବା ଲାଗି ବସଲୁ ଇଟା ସମସ୍ତେ ଆମର୍। ଆଉ ଇଟା ଝି ଆସିଛନ୍, ମାନେ ମୋର୍ ଶଶୁର ତାଙ୍କର୍ ବହେନ୍, ଇ ସାଇଡ୍ ଦି ଯେନ୍ ବସିଛନ୍ ନା। ତାରପରେ ଇଟା ସମସ୍ତେ ଇଟା ବସଲୁନ ଆମେ, ହେଟା ବାପା ଦଉଛନ୍ ମୋର୍ ଶଶୁର, ନୂଆ ଚାଉଲ୍ ସମସ୍ତଙ୍କେ। ତାରପରେ ଏଇଟା ମୁଇଁ ଦେଖୁନ୍ ତଲେ ବସି ନି ହୁଏ ବେଶୀ ଟାଇମ୍ କହିକିରି ଏଇଟା ଚେୟାରରେ ବସିଛେଁ। ଆଉ ତଲେ ବସବାର୍ କଥା ଆକ୍ଚୁଆଲି, କିନ୍ତୁ ବସି ନି ହେବାର୍ ସେଥିଲାଗି। ଆଉ ଶାଢ଼ୀ ପିନ୍ଧିଦେଲେ ତ ବିଲକୁଲ ବି ବସି ନି ହେବାର୍। ହଁ, ତ କହିଲି ଫିର୍ ଆଜ୍ଞାକେ, ତଲେ ବସି ଯାଉଛେଁ ତେନେ କହିଲି ବେଲେ ନାଇଁ, ନି ହୁଏ। ହେନ୍ତା ଉପରେ ଥ, କିଛି ନି ହୁଏ ଅସୁବିଧା କହିଲେ ବେଲେ ଏଟା ଉପରେ ହୁନ ମୁଇଁ ବସଲି। ଆଉ ଏଟା ନୂଆ ଖାଇବାର୍ ଲାଗି ବସଲୁ ସମସ୍ତେ। ଦେଖୁନ୍, ଏନ୍ତା ବଛରକ ଥରେ ସବୁବେଲେ ଏନ୍ତା ବସିକିରି ଆମେ ସମସ୍ତେ ପରିବାରର ଖୁସ୍ ଖୁସ୍ ଥି ରହିକିରି, ସମସ୍ତେ ଭଲ୍ ଭଲ୍ ରହିକିରି ସବୁ ବର୍ଷ ଏନ୍ତା ନୂଆ ଖାଇତେ ଯାଉଁ। ଏତ୍କି ହିଁ ମା ସମଲେଇଙ୍କର ଠାରେ ମୋର୍ ପ୍ରାର୍ଥନା ଏ। ଆଉ ଆପଣମାନେ ବି ସମସ୍ତେ ମିଲିମିଶିକିରି ସମସ୍ତେ ନୂଆ ଖାଉନ୍, ବହୁତ ଭଲ୍। ନିଜର ପରିବାର ଥି, ନିଜର ସାଙ୍ଗସାଥି, ସମସ୍ତେ ପୁରା ଗୁଟେ ହେଇକିରି ଏନ୍ତା ନୂଆଟା ଖାଇତେ ଯାଉଁ। ତ ଇଟା ମା ସମଲେଇଙ୍କର ଠାରେ ମୋର୍ ବି ପ୍ରାର୍ଥନା ଏ। ତ ଆମେ ବସଲୁ ଇଟା ନୂଆ ଖାବାର୍ ଲାଗି ଦେଖୁନ୍। ତ ଚାଲୁନ୍ ତ ଆପଣମାନେ ବି ନୂଆ ଖାଉନ୍, ତ ଆମେ ବି ନୂଆ ଖାଉଛୁଁ ଇଟା। ନୂଆ ବରଷ ଲାଗି ସବୁଦିନ ଆମର ଭଲେ ଭଲେ ଥାଉଁ, ଆମେ ବରଷ ମୋଟ ଯାକ ସବୁବେଳେ ଭଲେ ଭଲେ ଥାଉଁ। ଆଉ ସବେ ମିଶିକିନା ଥାଉଁ, ଆଉ କାହାର ଦୁଃଖ ଦୁଃଖ ନି ହଉ। ଭଲ୍ ଭଲ୍ ହେଇକି ରହୁ। ଜୟ ମା ସମଲେଇ। ଏକ, ଦୁଇ, ତିନି। ଚଲୋ। ତ ଇନେ ଦେଖୁନ୍, ଆମେ ନୂଆ ଚାଉଲଟା ଇଟା ମାନେ ଖାଇ ପକାଲୁ। ତାରପରେ ଇଟା ଯାହା ବି ଅଛି ଭାତ୍ ଭୁତାଟା ପରେ ଏକା ଖାଏମୁ ନା। ଏଇଥି ତ ଖିରି, ମୁଗ୍ ସିଝା, ତାରପରେ ଯାହା ରୁଟି ପିଠା ଥିବା ତ ଇଥିନ ଖାଇଦେବେ ବେଲେ କେନେ ପେଟ୍ ଫୁଲ୍ ହେଇଯିସି ଲେଖିଏ। ତ ଇଟା ବାପା ଉଠଲେ, ଇଟା ଫେର୍ ଖିରି ଦଉଛନ୍। ଆଉ ପୂଜାର ଯେତ୍କି ବି ପାଏନ୍ ଛଡ଼ା ହେଇଥିସି, ସେ ଜିନିଷ୍ ମାନକେ ଇଟା ସବୁ ଏଖେନ୍ ଖାଇ ପକଉଛୁଁ, ବସଲୁ ଇଟା ଆଉ। ତାରପରେ ଭାତ୍ ଭୁତା ଆମେ ଫେର୍ ଖାଏମୁନ ପରିକା। ତ ଏନ୍ତା ସବୁ ଚାଲିଛେ। ଆପଣମାନଙ୍କର ଦି କେନ୍ତା କେନ୍ତା ଯେ କମେଣ୍ଟ କରିବେ। ଆପଣମାନେ ଏନ୍ତା ଖାଏସନ୍ କି ମାନେ ଅଲଗା ପ୍ରକାର ନୂଆ ଖାଏସନ୍ ଯେ ସେଟା ବି କହିବେ। ସମସ୍ତଙ୍କର ଦି ଅଲଗ୍ ଅଲଗ୍ ହିସାବରେ ନୂଆ ଖାଏସନ୍। ଆମର୍ ଆଡ଼େ ବି ଅଲଗା, ଆଉ ଆପଣମାନଙ୍କର ଦି ବି ଅଲଗା ଖାଉଥିବେ। ମୁଇଁ ହେନ୍ତା ତ ଦେଖୁନ୍, ତ ଆମେ ସମସ୍ତେ ସମାନ ଥୋଡ଼ି ନ ଖାଇପାରମା କା, ହେନ୍ତା ନୁହେଁ। ତ ଏଇଟା ଝି ବି ବସିଛନ୍, ଏଇଟା ମୋର୍ ଶ୍ୱଶୁରର ତାଙ୍କର୍ ବହେନ୍। ଆଉ ଆଜ୍ଞାଙ୍କର ଦେହ ବି ଟିକେ ଭଲ୍ ନିନ ବୋଲିକରି ଟିକେ ଭଲ୍ ନାଇଁ ଲାଗ୍ବାର୍, ହେଲେ ବି ସେମାନେ ଆକ୍ଟିଭ୍ ଅଛନ୍। ଯାହା ବି ହଉ, ନୂଆ ଖାଇବାର୍ଟା ତ ହେନ୍ତା ହିନ ବରଷ ଗୁଟେ ଥରେ ହେ। ଯେତେ ଜର୍ ଦୁଃଖ ଯାହା ଯେନ୍ଟା ହଉଥିଲେ ବି ଗୁଟେ ଦିନ ଲାଗି ସବୁ ପଲେଇ ଯିସି, ହେନ୍ତା ଲେଖିଏ। ଆଉ ମା ବି ଦେଖୁନ୍, ତାଙ୍କର୍ ଦେହ ବି ବିଲକୁଲ ଭଲ୍ ନି ରହେବାର୍, ହେଲେ ବି ସେ ଆଜ୍ ସେ ଦେଖୁନ୍ ନୂଆଖାଇର, ଆମର୍ ଯେନ୍ ଅଛି, ୱେଷ୍ଟର୍ଣ୍ଣ ଓଡ଼ିଶାର ନୂଆଖାଇ ପର୍ବଟା ତ ମେନ୍ ଏ ଆମର୍। ତ ସେମାନେ ଦେଖୁନ୍ ଗୁଟେ ବରଷର ମାନେ ଇଏ ତିହାର୍ ଏ ଆମର୍। ତ ସେଥିଲାଗି ଉଠିକିରି ସେମାନେ ଦେଖୁନ୍ ସକାଲୁ ଗାଧି ବୁଡ଼ିକିରି ପୁରା ରେଡି ହେଇକିରି ଖାନା ସବୁ ତାପରେ ନ ବନାଲେ, ଖିରି, ତାରପରେ ଆମର୍ ଚକେଲ୍ ସବୁ ଯାହା ଅଛି ସବୁ ଚୁହ୍ଲାରେ ତାପରେ ନ ବନାଲେ। ଦେଖୁନ୍, ଆପଣମାନେ ବିଶ୍ୱାସ କରି ନି ପାରବେ, ଏତ୍କି ମାନେ ଦେଖୁନ୍ ତାପରେ ଆକ୍ଟିଭ୍ ଅଛନ୍, ଏତ୍କି ତାଙ୍କେ ଖୁସ୍ ଲାଗୁଛି, ଯେନ୍ଟା କି ତାମାନେ ସବୁବେଲେ ଶୁଇଛନ୍। ମୁଇଁ ଆପଣମାନକେ ସବୁବେଲେ କହିଛେଁ, ଉଠି ନି ପାରନ୍, ପାଏନ୍ ଗ୍ଲାସ୍ ନେଇକିରି ବି ପିଇବାର୍ ଲାଗି ବି ତାଙ୍କର୍ ହେତ୍କି ମାନେ ଇଏ ନିନ। ତ ସେ ଦେଖୁନ୍ ଆଜକେ ଆମକେ ସମସ୍ତଙ୍କେ ନୂଆଖାଇରେ ଖୁସ୍ କରିଦେଲେ, ରାନ୍ଧି ବାଢ଼ିକିରି ସମସ୍ତେ ଖାଇଲୁ ମିଲିମିଶିକିରି। ତ ଏଇ ଜିନିଷଟା ସବୁବେଲେ ଏନ୍ତା ରହୁ, ସବୁ ବର୍ଷ ଏନ୍ତା ନ ରହୁ, ତାପରେ ବି ଆମର୍ ପରିବାର ସମସ୍ତେ ଏନ୍ତା ରହୁଁ, ଆଉ ଆପଣମାନେ ବି ସମସ୍ତେ ଭଲରେ ଥାଉନ୍, ବସ୍ ଏତ୍କି ନ। ତ ଇନେ ଦେଖୁନ୍, ଏଟା ମୁଇଁ ଚୁଡ଼ା ଟିକେ ବି ଇଟା ବନେଇଥିଲୁ, ତ ଚୁଡ଼ା ବି ଇଟା ଖାଉଛେଁ। ଆଉ ଏତ୍କି ସବୁ ଖାନା ଖାଇଲା ପରେ ଦେଖୁନ୍, ଭାତ ଭୁତା ଆଉ ଖାଇବା ଲାଗି ଇଣ୍ଟରେଷ୍ଟ ନି ଲାଗେ। ସବୁ ରନ୍ଧା ହେଇଛେ, ଭାତ, ଦାଇଲ୍, ତରକାରୀ, ଖଟା, ଖିରି ସବୁ ବନା ହେଇଛେ, ଲେକିନ୍ ନା ଖାଇବାର୍ କିନି ଗୁଟେ ସାଙ୍ଗେ ନ ଖାଇ ନି ପାରଲୁ ବେଲେ ସେଥିଲାଗି ମୁଇଁ ଭିଡ଼ିଓ ସବୁ ବନାବାର୍ ଲାଗି, ମାନେ ବନାବି କହିଲି, ଲେକିନ୍ ବନେଇ ନି ପାରଲି ଭିଡ଼ିଓଟା। ସେଥିଲାଗି ମୁଇଁ ଆପଣମାନକେ ଗୁଟେ ଗୁଟେ ଖାଇଛୁଁ। ସେନୁ ରାତି ସନ୍ଧ୍ୟା ବେଲେ ବି ସେନୁ ସମସ୍ତେ ଖାଇଲୁ, ତ ସେ ଭିଡ଼ିଓ ମାନେ ଆପଣମାନକେ ମୁଇଁ ସେୟାର କରିଦେଇଛେଁ। ତ ଆପଣମାନେ ଫେର୍ ଭାବବେ କି ଏଇଟା ଫେର୍ କେନ୍ତା ଭିଡ଼ିଓ ବନାଲେ କହିକିରି, ତ ହେନ୍ତା ହେଥିଲାଗି ମୁଇଁ କହୁଛେଁ, ଏଇଟା 2 ଦିନ ହେଇଗଲାନ ଭିଡ଼ିଓ ଦେଇ ନି ପାରୁଥିଲି, ଏଡ଼ିଟିଂ କରି ନି ପାରି। ଭାଞ୍ଜି ଭଞ୍ଜା ସମସ୍ତେ ଆଇଛନ୍, ନାନୀ ଘର୍ ନେ ଏଇଟା ଅଛନ୍, ତ ସେମାନେ ଆସବେ। ଆମେ ଆଜ୍ ମୁଇଁ ଯେନ୍ ଭିଡ଼ିଓ ଅପଲୋଡ଼ କରବି, ଆଜି ନ ଏଇଟା ଭଏସ୍ ଓଭର୍ ଦଉଛେଁ। ଆଉ ରାତି କିଛିଟା ଏଡ଼ିଟ୍ କରିଥିଲି, ତାରପରେ ଏଇଟା ଦିନ ବେଲା କରୁଛେଁ। ଆଉ ଆସବେ ଆଜିକା, ଆଉ ଆସବେ ଆଜିକା ତାପରେ ତ ଦିନେ 2 ଦିନ ରହେବେ କହୁନ୍। ତ ଆଉ ଆଜ୍ ହଉଛେ ମଙ୍ଗଳବାର ଦିନ, ଆଉ ନୂଆଖାଇଟା ତ ହେନ୍ତା ଇନ ରବିବାର ଦିନେ ଖାଇଛୁଁ, ତ 2 ଦିନ ଇଟା ହେଇଯିବା ଲେଖିଏ ଭିଡ଼ିଓଟା ଗ୍ୟାପ୍ ରହିଯାଉଛେ, ଏଡ଼ିଟ୍ କରି ନି ପାରବାର୍। ତ ଇନେ ଜୁହାର ଜୁହାର ବି ଚାଲଲାନ, ବଡ଼ମାନକେ ଇଟା ଜୁହାର କରାହଉଛେ। ଆଉ ଯେତ୍କି ବି ଥିସନ୍ ଆମର୍ ହିଁ ସମସ୍ତଙ୍କେ ଆମେ ଜୁହାର କରସୁଁ। ଆଉ ବଡ଼ମାନକେ ଆଉ ସାନମାନେ ହାମକେ ନ ଜୁହାର କରବେ, ଯିଏ ବଡ଼ମାନେ ଥିସୁଁ। ତ ଇଟା ଫାର୍ଷ୍ଟରେ ଆମେ ମା ବାପାନୁ ଆଶୀର୍ବାଦ ନେଲୁ। ଆଉ ଇଟା ଝି, ତ ତାର୍ ପରେ ଆମେ ସମସ୍ତେ ଜୁହାର ଜୁହାର ଇଟା ହେଲୁନ, ହେନ୍ତା ସବୁ ଚାଲିଥିସି। ତ ଏଟା ମା ବି ଦେଖୁନ୍ ବସିଛନ୍, ଏଟା ମା ଫେର୍ ଉଠଲେନ ଏଟା ବାପାକେ ଜୁହାର କରବାର୍ ଲାଗି। ଆଉ ସତ୍ କଥା କହେଲେ ଦେଖୁନ୍, ଶାଢ଼ୀ ବି ପିନ୍ଧବାର୍ ଲାଗି ତାଙ୍କେ ଦେଖୁନ୍ ବିଲକୁଲ ବି ନି ପାରୁଛନ୍, ପୁରା ବହୁତ ଜୋଥା କଥା ନ ପିନ୍ଧୁଛନ୍ ହେନ୍ତା। ତ ଏଇଟା ମୁଇଁ ବି ମୁଡ଼ିଆ ମାରଲି ଆଜ୍ଞାକେ। ଆଉ ଏନ୍ତା ସବୁ ଚାଲିଛେ। ଦେଖୁନ୍ ଆପଣମାନେ ବି ଜୁହାର ଜୁହାର ସବୁ। ବହୁତ ଭଲ୍ ଲାଗ୍ସି ନା, ବହୁତ ଖୁସି ଲାଗ୍ସି। ଏ ନୂଆଖାଇ ପର୍ବଟା ଗୁଟେ ଆମର୍ ଲାଗି ତିହାର୍ କହୁଁ। ତ ଏଇ ତିହାର୍ ଲାଗି ଆମେ ସବୁବେଳେ ୱେଟ୍ କରିଥିସୁଁ ଗୁଟେ ବରସ୍ ପୁରା, କେଭେ ଆସ୍ବା ନୂଆଖାଇ କହିକିରି। ତ ଏନେ ଛୁଆମାନେ ବି ଇଟା ଦେଖୁନ୍, ଜୁହାର କରୁଛନ୍। ସାଇଡ଼୍ରେ ମୁଇଁ ଇଟା ଠିଆ ହେଇଗଲି, ସୁବିଧା ହେବା କହିକିରି। ଆଉ ବାବୁ ବି ଇଟା ନମସ୍କାର କରୁଛେ ସମସ୍ତଙ୍କେ। ତାରପରେ ଦେଖୁନ୍, ସେ କକା ଘରକେ, ନନା ଘରକେ, ଆଉ ଯେତ୍କି ବି ଅଛନ୍ ଯିବାର କଥା ସବୁ ବର୍ଷ ଯିସୁଁ, ଲେକିନ୍ ଇ ବର୍ଷ ବିଲକୁଲ ବି ଯାଇ ନି ପାରଲି ମୁଇଁ। ଭଲ୍ ବି ନି ଲାଗଲା, ଆଉ ଖାନା ପିନା ବି ଲେଟ୍ରେ ହେଲା, ସେଥିଲାଗି। ଆର ଦିନ ତକ୍ ଇଟା ଜୁହାର ଜୁହାର ଆମର୍ ଚାଲିଥିସିନ, କରୁଥିସୁନ ଆମେ, ଯେବେ ଭେଟ୍ଲେ ତେବେ 5 ଦିନ ଯାକର୍ ବି ହେନ୍ତା ଏ। ନୂଆଖାଇ ଭେଟ୍ ଘାଟ୍ ତ ହେନ୍ତା ଇନ ପୁରା ସେ ଗୁଟେ ମାସ୍ ପରେ ବି ହଉଥିସନ୍ ଭେଟ୍ ଘାଟ୍ଟା, ହେନ୍ତା ଏ। ନୂଆଖାଇ ଭେଟ୍ ଘାଟ୍ ନି କହେସନ୍ କେଁ ହେନ୍ତା। ତ ସମସ୍ତଙ୍କନୁ ସବୁଟା ଆଶୀର୍ବାଦ ମିଲିଗଲା, ସଭେ ଖୁସ୍ ଖୁସ୍ରେ ରହେଲୁ। ତାରପରେ ଏଇଟା ଥିଲା। ତ ଇ ଭିଡ଼ିଓଟା ଦେଖୁନ୍ ଏତେ ଲେଟ୍ ହଉଛେ, କାରଣ କାଣା କି ଏଡ଼ିଟ୍ କରି ନି ହେ। ଦେଖୁନ୍ ଆପଣମାନେ ଫିର୍ କହେବେ କି ହେଇ ଦିନେ ଦେଲେ ଯାଇକରି ଭଲ୍ ଲାଗ୍ସି ଦିଦି କହିକିରି କହେସନ୍, ଲେକିନ୍ ମୁଇଁ କେନ୍ସି ଭିଡ଼ିଓଟା ହେଇ ଦିନେ ଦେବାର୍ ଲାଗି ନି ହେବାର୍, ମତେ ଏଡ଼ିଟ୍ କରି ନି ପାରବାର୍, କାମ୍ କୁମା ବି ଇଦି ପଡ଼ିଯାଇସି, ତ ସେଥିର୍ ଲାଗି। ତ ଆପଣମାନେ ଟିକେ ସପୋର୍ଟ କରୁନ୍, ତ ଆପଣମାନଙ୍କର ବି ସପୋର୍ଟ ଦରକାର। ଆଉ ମୋର୍ ସବୁ ଭିଡ଼ିଓ ମାନେ ବି ଆପଣମାନେ ଫାଷ୍ଟ ଦେଖୁଥିଲେ ବହୁତ ସାରା, ଏବେ ଟିକେ କମ୍ ହେଇଯାଇଛେ, ତ ରେଗୁଲାର ଦେଇ ନି ପାରବାର୍, ସେଥିଲାଗି ମୁଇଁ ଯାହା ବି ଅନୁମାନ କରୁଛେ, ତ ଫିର୍ ବି ମୁଇଁ ଚେଷ୍ଟା କରସି ଦେବାର୍ ଲାଗି। ଆପଣମାନେ ବି ଟିକେ ସପୋର୍ଟ କରୁନ୍, ଦେଖୁନ୍ ଭିଡ଼ିଓ ମାନକେ ସବୁ ମୋର୍। ତ ସମସ୍ତଙ୍କୁ ଆଉ ଥରେ ନୂଆଖାଇର ଜୁହାର। ତ ଏଇଟା ସବୁ କ୍ଲିୟର ହେଇଗଲା ଆମର୍ ଆଜିର୍ ନୂଆଖାଇର ତିହାର। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେ ଫ୍ରେଣ୍ଡ। ଜୟ ମା ସମଲେଇ, ସମସ୍ତଙ୍କୁ ଜୁହାର ଆଉ ଥରେ।